ହ୍ୟାଲୋ ଫ୍ରେଣ୍ଡସ୍, ଜୟ ଶ୍ରୀ କୃଷ୍ଣ। ଆଉ ଇଟା 2025ର ମୋର୍ ଲାଷ୍ଟ ଭ୍ଲଗ୍। ବାପା କହିଲେ ମୁଡ଼ିଆ ମାର। ବାପା କହିଲେ ମୁଡ଼ିଆ ମାର, ଆର୍ ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ସୁପ୍ରାସ୍ କିଚେନ୍ ଆଣ୍ଡ ଭ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ, ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ଭ୍ଲଗ୍। ଫ୍ରେଣ୍ଡସ୍, ଆଜି ଏକାଦଶୀ ବି ଆଉ ମଙ୍ଗଳବାର ବି, ତ ପହେଲା ପୂଜା ସାମାନ ଟିକେ ସାରସି, ଆଉ ତାରପରେ ବାକି ରନ୍ଧା ବଢ଼ା ଯାହା ଅଛି ଆଗକେ କର୍ମା। ଆଉ ଥଣ୍ଡା ତ ଜୋର ହଉଛେ, ତ ହେଥିଲାଗି ସବୁ କାମ ବି ସ୍ଲୋ ହେଇତେଲ୍ ଯାଉଛେ। ଛୁଟି ବି ଅଛେ, କିଛି ହରବର ନାଇଁନ। ତ ଚାଲୁନ୍ ଆଗକେ ବଢ଼ାମା ଭ୍ଲଗ୍‌କେ, କଣ୍ଟିନ୍ୟୁ କରୁନ୍ ଆଗକେ। ଫ୍ରେଣ୍ଡସ୍, ଆଜି ଏକାଦଶୀ ସାଙ୍ଗେ ମଙ୍ଗଳବାର ବି। ଏଇଟା ମୁଇଁ ରାନ୍ଧି କରବାର୍ ଲାଗି ବି, ଧୂପ ବନାବାର୍ ଲାଗି ଏଇଟା ଗୁରସ୍ ଟିକେ ଟାଇମ୍, ଆଉ ଗୁରସ୍ ଆସବାର୍ଟା ତ ଲେଟ୍ ହେବା। ତ ଆଜି ଧୂପରେ, ବାକି ଏକାଦଶୀ ଦିନ ତ ସୁଆଁ ଚଲାସୁଁ, ବାକି ମଙ୍ଗଳବାର ଅଛି, ହେଥିଲାଗି ଲୁଣ ନି। ତ ଆଜି ମୁଇଁ ଏଇଟା ମୁଗର ଖିରି ବନଉଛେଁ। ଆଉ 2-3 ବର୍ଷ ଆଗରୁ ମୁଇଁ ତାର୍ ରେସିପି ସେୟାର ବି କରିଥିଲି, ତଥାପି ବି ଆଜି ବନଉଛେଁ ଯେହେତୁ, ଆଉ ଥରେ ମୁଇଁ ସେଟା ଆପଣମାନଙ୍କ ସାଙ୍ଗେ ସେୟାର କରିଦଉଛେଁ। ତ ମୁଗ ଡାଲି ଚୁପା ଛଡ଼ାଟା ଯେନ୍ଟା କିଣୁଆଟା, ସେଟା ଗୋଟେ ଗିନାରେ ଅଧା ଗିନା ନେଇଥିଲି, ଧୁଇ ଧୁଆ କରି ଏଇଟା ପ୍ରେସରରେ 1 ଚମଚ ଘିଅ ଦେଇକି ଟିକେ ଭାଜି ଦଉଛେଁ। ବେଶୀ ଭାଜବାର୍ ଲାଗି ବି ନାଇଁ ପଡ଼େ, ଜଷ୍ଟ ପାଣି ଯେନ୍ତା ଶୁଖିଯିବା ହେତ୍କି ଏକା ଭାଜମା, ବେଶୀ ହେଇଗଲାନ। ଆଉ ଭାଜି ହେଇଗଲା ପରେ ଏଥିରେ ମୁଇଁ ଗୋଟେ ଗିନାରୁ ଟିକେ ଜଷ୍ଟ ହେବା ଅଧିକା ପାଣି ଦେଇଦେଲି, ଚିନି, ଆଉ ଏଇନେ ଦେଖୁନ୍ କାଜୁ ଟିକେ, ଆଲମଣ୍ଡସ୍, ଇଲାଚି, ଲବଙ୍ଗକେ କୁଟି ଦେଇଛେଁ ଥରିକେ, ଦେଇଦେଲି। ତ ଫ୍ରେଣ୍ଡସ୍, ସବୁ ଗୁଟେ ଗୁଟେ କରି ଦେଖାବେ ବୋଲେ ବହୁତ ଟାଇମ୍ ଲାଗ୍ସି ଆଉ ହେତ୍କି ଟାଇମ୍ ନାଇଁ ଥାଏ। ଦେଇ ଦେଇଛେଁ। ଆଉ ପ୍ରେସରର ଢାପନି ବନ୍ଦ କରିକିରି ମିଡ଼ିୟମ୍ ଫ୍ଲେମ୍‌ରେ ଏକା ଦୁଇଟା ସିଟି ଦେଇଦେଲି। ଆଉ ଏନେ ଦେଖୁନ୍ ଖୁଆ ଟିକେ ଥିଲା, ଖୁଆକେ କୁରିକିରି ସେଥିରେ ଅମୁଲ 2 ଚାମଚ ଆଉ ଗୁରସ୍ ଟିକେ ଗୁଟେ ଗିନାରେ ଗିନେ ହେବା ଗୁଲିକିରି ସେଥିରେ ପକେଇଦେଲି। ଟିକେ ପାଣି ହେଇଛେ ଦେଖୁନ୍। ତ ଏଟାକେ 4ରୁ 5 ମିନିଟ୍ ତକ୍ ଲୋ ଫ୍ଲେମ୍‌ରେ ଫେର୍ ଟିକେ ମୁଇଁ ବସେଇଛେଁ। ଆଉ ରେଡ଼ି ହେଇଗଲା ଆମର୍ ମୁଗ ଖିରି। ଦେଖୁନ୍ ପୁରା କେନ୍ତା ବଢ଼ିଆ ହେଇଛେ। ପୁରା ଯେତ୍କି ମୋଟା ରହେବାର୍ କଥା ଖିରି ହେତ୍କି ଏକା ଅଛେ। ଆଉ ଏଥିରେ ମିଲ୍କମେଡ୍ ଦେଲେ ବି ହେବା, ଆଉ ଯେ କୌଣସି ଡ୍ରାଏ ଫ୍ରୁଟ୍ସ ଦେବେ ବେଲେ ବି ହେବା। ସେ ହିସାବେ ମୋର୍ ପାଖେ ଯାହା ଯାହା ଥିଲା ମୁଇଁ ସେଟା ନେଇକିରି କରିଛେଁ। ତ ଭୋଗ ତ ହେଇଗଲାନ ରେଡ଼ି। ମୁଇଁ ଯାଉଛେଁ ଦେଖୁନ୍ ଏଇଟା ପୂଜା କରବାର୍ ଲାଗି। ଆଉ ଆଜି ଆଉ କିଛି ନାଇଁ କରିନ, ଉଖୁଡ଼ା ଟିକେ ଥିଲା, ନଡ଼ିଆ ଆଉ ମୁଗ ଖିରି, ଏତ୍କି ଏକା ଭୋଗ। ଆଉ ଏନେ ଦେଖୁନ୍, ଆଉ ମନ୍ଦାର ଫୁଲ୍ ଇହାଦେ ଫୁଟୁଛେ। ଆଉ ଆରଟା ଯେନ୍ଟା ଗୁଟେ ଦୁଇଟା ନ ଫୁଟିଛେ 2 ଦିନ, ଆଉ ହେ ଗଛ୍ ଟିକେ ବଡ଼୍ ହେଲେ ଠିକ୍ ଏତକ ହେବାନ। ଆଉ ଫୁଲ୍ ଟିକେ ମଖେଇଥିବେ ବୋଇଲେ ବହୁତ ଭଲ୍ ଲାଗ୍ସି ଦେଖବାର୍ ଲାଗି, ଶାନ୍ତି ଲାଗ୍ସି ପୁରା। ଆଉ ଏନ୍ତା ପୂଜାପୂଜି କରିଥିବେ, ଟିକେ ସଫା କରିକିରି ବୋଇଲେ ମନ୍ ଶାନ୍ତି ଲାଗ୍ସି। ଆଉ ପୂଜାପୂଜି ସରଲା, ତାର୍ ପରେ ଯାଉଁ ବାକି କାମ୍ ଧନ୍ଦା ଫିର୍ ସାର୍ମା। ଆଉ ଆଜି ଯିବାର୍ ଅଛେ ଆମକୁ ମନ୍ଦିର୍ ଏକାଦଶୀଟା ସନ୍ଧ୍ୟା ଟାଇମ୍‌ରେ। ତ ଆପଣମାନେ ବି ଟିକେ ଦୁର୍ଗା ମା, ମଙ୍ଗଳା ମାଙ୍କର ଦର୍ଶନ କରିଦଉନ୍, ମୁଇଁ ସେୟାର କରିଦେଇଛେଁ। ଆଉ ଦେଖୁଥିଲେ ଦେଖୁଥାନ ବାଗି ଲାଗ୍ସି ପ୍ରକୃତିରେ ଏକା। ତ ଫ୍ରେଣ୍ଡସ୍, ଇଟା ହେଇଗଲାନ ସନ୍ଧ୍ୟା ଟାଇମ୍, ଆଉ ଆମେ ଆସିଗଲୁନ ମନ୍ଦିର୍‌କେ। ଦେଖୁନ୍, ଆଉ ଇନେ ରାଧାକୃଷ୍ଣଙ୍କୁ ବି ଦେଖୁନ୍, କେତେ ସୁନ୍ଦର ଦିଶୁଛନ୍ ପୁରା। ଆମେ ଟିକେ ପାଖୁ ଦେଖେଇ ଦଉଛେଁ ଜୁମ୍ କରିକିରି। ପୂଜା ଇହାଦେ ଇଟା ଆରମ୍ଭ ହେଲା ବେଲେ ଏନେ ଇଟା ସୁମି ସବୁ ଦୀପମାନେ ଇଟା କାଢୁଥିଲା ସଜେଇକରି, ଧାଡ଼ି କରି ରଖବାର୍ ଲାଗି। ଦୀପମାନେ ଦେଖୁନ୍ ଇଟା ରଖା ହଉଛେ, ନାଇଁ ଜଲା ହେବାର୍ ତାଲ୍। ତ ସବୁ ଇଟା ରେଡ଼ି କରୁଛେ। ଆଉ ଏନେ ଇଟା ପୂଜା ବି ଆରମ୍ଭ ହେଲାନ, ସମସ୍ତେ ଆସ୍ଲେନ। ଆଉ ଏନେ ଦେଖୁନ୍ ଇଟା ସବୁ ରେଡ଼ି କରିକିରି ଆଗରୁ ଏକା ରଖିଥିସନ୍। ଆଉ ପୁଷ୍ପାଞ୍ଜଳି ଲାଗି, ଫଳ ସମର୍ପଣ ଲାଗି, ଆଳତି ଦେବାର୍ ଲାଗି ସବୁ ଦେଖୁନ୍ କେନ୍ତା ସୁନ୍ଦର ପୁରା ଆଗରୁ ଏକା ଆସିକରି ସଜେଇକରି ରଖିଦେଇଛନ୍। କେନ୍ତା ସୁନ୍ଦର ସେଟିଂ ସେ ପୁରା, ମାନେ ପଛେ ଆର୍ କିଛି କରବାର୍ ଲାଗି ଯେନ୍ତା ନାଇଁ ପଡ଼େ, ହେନ୍ତା ଏକା ସବୁ ଆଗରୁ ସେଟ୍ କରିକିରି ରଖିଦେଇଛନ୍। ଆଉ ଇନେ ସମସ୍ତେ ବସିଛନ୍, ଆଉ ମୋର୍ ଚାଲିଛେ ଟିକେ ଫଟୋ ଆଉ ଭିଡ଼ିଓ ଟିକେ। ଇନେ ସୁମିର ଆର୍ ମୋର୍ ଟିକେ ମୁଇଁ ଭିଡ଼ିଓ ଟିକେ କରୁଥିଲି ଏଇଟା। ଆଉ ଆମର୍ କଥାବାର୍ତ୍ତା ବି ଟିକେ ଚାଲିଛେ। ବହୁତ ଭଲ୍ ଲାଗ୍ସି ଆଉ ସମସ୍ତଙ୍କର ସାଙ୍ଗେ ଭେଟ୍ ପଡ଼ବେ ବେଲେ। ଆଉ ମଙ୍ଗଳବାର ଦିନଟା ତ ଇନ ହନୁମାନଙ୍କର ଆଳତି ବି ଚାଲିଥିଲା, ତ ଇନକେ ଇଟା ଆସିଛୁଁ। ଆଉ ବାହାରକେ ନାଇଁ ଆସିନୁ, ଆମେ ମନ୍ଦିର ଗେଟ୍ ସାମ୍ନାରେ ଏକା ଏନେ ଥାଇକିରି ଏଟା ଦେଖୁଥିଲୁ ଆଳତି ଟିକେ। ଆଉ ଦେଖିକିରି ଫେର୍ ଇଟା ଆସ୍ଲୁନ ଭିତରକେ, ମନ୍ଦିର ଭିତରକେ। ତ ଯାଉଁ, ପୂଜା ଷ୍ଟାର୍ଟ ହେଇଗଲାନ। ଏନେ ଏଟା ଦୀପ ସବୁ ଭିତରେ ଏକା ବିଲକୁଲ ହି ଭିଡ଼ ଜମା ନାଇଁ ଯେନ୍। ଆଉ ଏନେ ସବୁ ଏଟା ତୁଲସୀ ମାଲ୍, ଫୁଲ୍ ମାଲ୍ ଯାହା ବି ଥିଲା, ସବୁ ଏଟା କାଢ଼ିକିରି ପିନ୍ଧଉଛନ୍। ଏତେ ସୁନ୍ଦର କରି ସଜେଇ ଦେଇଥିସନ୍ ଯେ ପୁରା ଦେଖୁଥାନ ବାଗିର୍ ଲାଗ୍ବା। ମୁଇଁ ଟିକେ ପାଖୁ ଦେଖାମି ଆପଣମାନଙ୍କୁ, ଆଉ ସର୍ଟସରେ ବି ସେୟାର କରିଛେଁ ସେଟା। ତ ଏନେ ଆଜି ଏଟା ମାଉସୀ ବି ଆସିଛନ୍, ସେ ପଛଆଡ଼େ ବି ମାଉସୀ ବସିଛନ୍। ସମସ୍ତଙ୍କୁ ତ ଆଗରୁ ମୋର୍ ବ୍ଲଗ୍ରେ ଆପଣମାନେ ଦେଖିଛନ୍ ଏକା। ତ ଏନେ ଫିର୍ ଘେ ଆଉ ଥରେ ସମସ୍ତଙ୍କର ଫଟୋ ଟିକେ, ଭିଡ଼ିଓ ଟିକେ ମୁଇଁ କରୁଥିଲି। ଆଉ ଏଟା ଆଳତି ଟାଇମ୍ ହେଇଯାଇଥିଲାନ। ତ ତାଙ୍କର୍ ସାଙ୍ଗେ ଏଇଟା, ବୁଇ ସାଙ୍ଗେ ଏଇଟା ଫଟୋ ଟିକେ ଆଉ ଭିଡ଼ିଓ ଟିକେ କରୁଥିଲି। ଆଉ କଥାବାର୍ତ୍ତା ସମସ୍ତଙ୍କ ସାଙ୍ଗେ ହେଇକିରି ଏଇଟା। ଯେଉଁମାନେ ଏହି ରୀତିରେ ଚଳନ୍ତି, ସେମାନେ ଏହି ହୁଅନ୍ତି। ଯେଉଁମାନେ ତାଙ୍କ ପତିକୁ ଯାଆନ୍ତି। ତ ଫ୍ରେଣ୍ଡସ୍, ସମସ୍ତେ ଗୁଟେ ଟାଉନ୍ରେ ଥିଲେ ହେଲେ କାଁ କରବେ, ବାକି ବିନା କାମରେ ତ କେହି କାହାରି ଘରକେ ଯାଇ ଆସି ନାଇଁ ହେବା। ସମସ୍ତେ ସମସ୍ତଙ୍କର କାମରେ ବିଜି। ବଏଲେ ଏକାଦଶୀ ଯେନ୍ ମାନେ ଏଇଟା କରୁଛନ୍, ସମସ୍ତେ ଆସୁଛନ୍ ମନ୍ଦିରକେ, ଆଉ ଏନେ ସମସ୍ତଙ୍କର ସାଙ୍ଗେ ଭେଟ୍ ଘାଟ୍ ବି ପଡ଼ି ହଉଛେ, ଏଇଟା ମାଇଁ ମାନେ। ଆଉ ହେନ୍ତି ତ ଭେଟ୍ ପଡ଼ି ନାଇଁ ହଉଥି, ତ ଏନେ ଏଇଟା ଦେଖୁନ୍, ସମସ୍ତଙ୍କର ସାଙ୍ଗେ ଚାଲିଛେ ଭେଟ୍ ଘାଟ୍, କଥାବାର୍ତ୍ତା ଟିକେ। ଆଉ ଭଲ୍ ଲାଗ୍ସି, ବହୁତ ଦିନ ପରେ ଭେଟ୍ ପଡ଼ବି ସମସ୍ତଙ୍କର ସାଙ୍ଗେ। ତ ପୂଜା ବି ଚାଲିଛେ, ଆଉ ଇଆଡ଼େ ସମସ୍ତଙ୍କର ସାଙ୍ଗେ ଭେଟ୍ ଘାଟ୍ ବି ଟିକେ ଟିକେ। ଆଉ ମୋର୍ ଫଟୋ ଆଉ ଭିଡ଼ିଓଟା ତ ଚାଲିଛେ ଏକା। ତ ଏନେ ଫେର୍ ଟିକେ ଦେଖୁନ୍, ଚାଲିଛେ। ଆଉ ମଝି ମଝି ଏନ୍ତା ଚାଲିଥିସି, ଭଲ୍ ଲାଗ୍ସି। ଆଉ ନାନୀ ସେଟା ସିଆଡ଼େ। ଆଉ ଏଇଟା ଫେର୍ ଟିକେ ସମସ୍ତଙ୍କରଟା ଦେଖୁନ୍, ଆମର୍ ପାଖେ ଏକା ରହେସନ୍ ନାନୀ। ତ ଗଲା ଆଏଲା ବେଲକେ ଥରକେ ଏକା ଯାଏସୁଁ। ଆଉ ଏନେ ସମସ୍ତେ ବସିକିରି ଆଉ କଥାବାର୍ତ୍ତା ହେଇକରି କେତେବେଲେ ଟାଇମ୍ ପଲେଇ ଯାଏସି, କଥାବାର୍ତ୍ତା ହେସୁଁ, ତାର୍ ସାଙ୍ଗେ ପୂଜା ପାଠ ଥି ବି। ଖାଲି ହେନ୍ତା ନାଇଁ ଯେ ଖାଲି କଥା ହଉଥିସୁଁ ବୋଲିକିରି, ବାକି ଭଲ୍ ଲାଗ୍ସି ସମସ୍ତଙ୍କର୍ ସାଙ୍ଗେ ଭେଟ୍ ପଡ଼ିକିରି କଥାବାର୍ତ୍ତା ହେବେ ବଏଲେ। ଏନ୍ତେ ତ ଘରୁ ବାହାରି ନାଇଁ ହେବାର୍, ସତ୍ କଥା କହେଲେ ଯେନୁ। ଏଟା ଟିକେ ଏକା ଯାହା, ଯେ ଯାହାର ଘରୁ ବାହାରୁଛୁନୁ। ଥିଲା ଆଉ ତାର୍ ସାଙ୍ଗେ ମୋର୍ ନେକ୍ସଟ ବ୍ଲଗ୍ ବି ଯେନ୍ଟା ଆସ୍ବା, ସେଟା ନୂଆ ବର୍ଷରଟା ଏକା ଆସ୍ବା। ଆଉ ତାର୍ ସାଙ୍ଗେ ଆଉ କିଛି ଅଛେ, ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ନେକ୍ସଟ ବ୍ଲଗ୍ ଦେଖିବେ କାଣା ଅଛେ କାଣା ଯେ। ଯଦି ଭଲ୍ ଲାଗଲା ଲାଇକ୍ଟେ କରୁନ୍, ଯେନ୍ ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ଆଉ ଯଦି ହେଇପାରୁଛେ, ଭଲ୍ ଲାଗୁଛେ, ତ ସାଙ୍ଗସାଥି ମାନଙ୍କ ସାଙ୍ଗେ ଟିକେ ସେୟାର ବି କରବେ ଫ୍ରେଣ୍ଡସ୍। ରହିଲି, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ, ନୂଆ ବର୍ଷରେ। ବାଏ।